ଇଟା ଗଟିଆ ହମକେ ଲଟା ବିଚି କହୁଛେ। କାକେ କହୁଛ ବୋ? ଏ ବେଟା ମାନେ, କାକେ କହୁଛ? ଏ ବାବା! କାକେ କହୁଥିଲ ବୋ? କାକେ ନି କହି ଆଜ୍ଞା। ଜଲ୍ଦି ସାଫ୍ କର ବୋ। ସେ ଖଲା ମାନେ ଆବି। ସେ ଜଲ୍ଦି ସାଫ୍ କର ବୋ, ଇନେ ଧାନ୍ ବାଟଲେ ଲଗବି। ହଁ ଆଜ୍ଞା, କରମୁ। ଚଲ ବୋ, ଉଠ ରେ, ତୁମର ଭାଇ ଆଉଛେ ପରେ, ବଲତେ। ଚଲ ବୋ, ଉଠ, ବଲତେ ନାଇଁ ଯିବ। ଚଲ ବୋ ଭାଇରା, ତିନି ଶୁନବାର କେଁ? ଚଲ ବୋ, ଉଠ ରେ, ତୁମର ବୋଉକେ କହବ କେନ୍ତା ନା ନେବ, ବଲତେ ଯିବ। ବେ ଭାଇରା, କିଛି ନି ଶୁନବାର କାଁ? କାଁ ହେଲା? ବସ୍ ଷ୍ଟାଣ୍ଡ ଯିମା ବୋ, ସେ ଆନିକେ କହୁଛେ। हमर ଦଦା ଅଛେ ଯେ, ଓହୋ, ଯିମା କାଏ। ହଁ। ଜଗୋ ବହୁ, ଦଦା କାଣା କହିଥିଲା ଯେ? ହଁ, ପଇସା ଜୁଡ଼େ ଆନିଛୁ, ସେ ଟେମ୍ପୁ ଥି ଯିବ। ପରା ପଇସା କେ ଯ, हमर ଆବୁ କେ ଟେମ୍ପୁ ଥି ବୁଲେ ବୁଲେ ଆନବ। ଏ ବେଟା, ଆଦେ ଇ ଟେମ୍ପୁ ଥି ନି ଯାଉ, ଚାଲି ଚାଲି ଯାଉ, ପଇସା କେ ଆମେ ରଖମା। ଏ ଦାଦା। ଆସିଗଲୁ। ଏ ଦାଦା, ପଲେଇ ଆଇଲୁ କେନ୍ ଯେ? ମୋର୍ ବ୍ୟାଗଟା ସେ ନେଇ ଯାଇଛେ। କିଏ? ସେ ATM ନିକେ ଯାଇଛେ କହିଲା, କେନ୍ତି ଧରି ଭାଗଲା ଯେ କେ ଜାନେ। ଚଲ୍ ଦାଦା ଡାକୁଛେ, ଚଲ୍ ଯାଉଁ। ରହ, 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 ପାଏନ୍ ପୁଏନ୍ ବୋହରଉଛେଁ। ଧୁଇ ଧୁଆ ହେଇଯା ବାବୁ, ଧର। ଧରା ବୋଲ, ଟିକେ ଟିକେ ଯା। ଆଉ ଦଦା କହିଲା, ମତେ ବହୁତ ବଡ଼ କଥା କହିବାର ଅଛି। ହେ ବାହାରେ ଥିବା। ରହ, ଦେଖିକିରି ଆଇସି। ଏ, ଆସ। ଏ ଦଦା, ମୋର୍ ସେ ବ୍ୟାଗଟା ଚୁରେଇ କରି ନେଇଗଲା କାଜେ ସେ। ତ କେନ୍ତା କର୍ମା ଆମେ? କାଁ, କିଏ ନେଇଗଲା, କାଁ ଦଦା ମାଲା? ଏ ତାର୍ ବୁଆ ଢ ଢ କରି ପାରସି ଯେ, ଅବଗା କରସି। ସବୁ ପଇସା ହଜେଇ ଦେଲୁ। ସେ ନେଇଗଲା କାଜେ ମୁଇଁ କେନ୍ତା କରବି? କେ ପଇସା ଦେବି ଆବୁ? ଟଙ୍କା ଦେନି। ହେଲେ କେନ୍ତା ରେ ବିହା କର୍ମା ଆମେ? କାଁ ତ ମୁଇଁ ସବୁ ପଇସା ଦେଲିନି। ହେଲେ କେନ୍ତା କର୍ମା ଆମେ? ଏ ପାଉଁ ପଲେ ଆନି କାଁଟା ଆନ। ହଁ, ଦେଖ। ହେଲେ ଛପେଇ ସାରି ଦେଲୁନ? ହଁ। ମତେ ନି କହିତୁ ନ ତୁଇ। ଇଟା ଦୁହି ଥି କେନ୍ତା ଅଲଗା ଅଲଗା ନାଁ ଲେଖିଛୁ ବୋ? ସେ ବଇରା ଆଉ ସେ ବେଡ଼ା ଛପା କରି ଦେ। ନା ବୋ, ଏନ୍ତା ଛପାସ ତମେ? ହେଁ? ଗେଜା ମାନେ ଏନ୍ତା ଛପାସ ଯେ? ଆମେ ତ ପାଠ ନି ପଢି, ତାପରେ କେନ୍ତା କେନ୍ତା ଛପଲା ଯେ। ଯେ ଲୋକ୍ ତ ଦେଖି ଜାନସନ୍ ବୋ।